ହାଏ ଫ୍ରେଣ୍ଡସ୍, ଚାଲୁନ୍ ଆଜି ଆମେ ପନିର୍ ଚିଲି ବନାମା। ତ ମୁଇଁ ଫାର୍ଷ୍ଟ ତେଲ୍‌ରେ ପନିର୍‌କେ ହାଲକା ଭାବେ ଛାନି ଦେଇଛେଁ। ଆପଣ ନାଇଁ ଛାନଲେ ବି ଚଲବା। ତ ଛାନଲେ ମତେ ଟିକେ ଭଲ୍ ଲାଗ୍ସି, ସେଥିର୍ଲାଗି ଛାନି ଦେଇଛେଁ। ତାପରେ ମୁଇଁ ସିମଲି ମିର୍ଚାକେ ଛାନିଦେଲି। ତାପରେ ତେଲ୍‌ରେ ଜିରା ଟିକେ ଫୁଟେଇ କରି ସେଥିରେ ଛୋଟ୍ ଛୋଟ୍ କରି ପିଆଜ୍ କାଟିଥିଲି, ତାହାକେ ଦେଇକିନା ଭଲ୍‌ସେ ଭାଜିଦେଲି। ତାପରେ ସେଥିରେ ଲେସୁନ୍ ଟିକେ କାଟି କରି ଦେଇ ଦେଇଥିଲି, ଲେସୁନ୍‌କେ ବି ଭଲ୍‌ସେ ଭାଜିଦେଲି। କଞ୍ଚା ମିର୍ଚା ଦେଇକିନା ତାକେ ବି ଭଲ୍‌ସେ ଭାଜି ଦେଇଛେଁ। ତାପରେ ଆମେ ଇ ସେପ୍‌ରେ ପିଆଜ୍ କାଟ୍‌ମା ଆଉ ତାକେ ବି ଭଲ୍‌ସେ ଭାଜିଦେମା। ତ ପିଆଜ୍ ଟିକେ ଅଧିକା ଦେବେ, ଭଲ୍ ଲାଗ୍‌ସି। ତାପରେ ମୁଇଁ ଗରମ ମସଲା ଟିକେ ଦେଇକରି ତାକେ ଭଲ୍ ଭାବେ ମିକ୍ସ କରିଦେଲି। ତାପରେ ମିର୍ଚା ଗୁଣ୍ଡ ଦେଇଦେଲି ଆଉ ସ୍ୱାଦ ଅନୁସାରେ ନୁନ୍ ଦେଇଦେଲି। ତାକେ ଆମେ ଭଲ୍ ଭାବରେ ମିକ୍ସ କରିଦେମା। ଟମାଟୋ ଦେଇଦେଲି, ଦେଖୁନ୍। ତାପରେ ଭଲ୍ ଭାବେ ମିକ୍ସ କରିଦେଇଛେଁ। ଏବେ ଟମାଟୋ, ଅଦା ଆଉ ଲେସୁନ୍‌ର ପେଷ୍ଟ କରିଥିଲି, ସେଟା ଦେଇଦେଲି ଆଉ ତାକେ ଭଲ୍ ଭାବେ ଆମେ ଏବେ ଭାଜିଦେମା। ତାପରେ ହଲ୍‌ଦି ଗୁଣ୍ଡ ଟିକେ ଦେଇଦେଲି। ଏବେ ସିମଲି ମିର୍ଚା ଆଉ ସେ ପନିର୍‌କେ ଆମେ ଦେଇଦେମା ଆଉ ତାକେ ଭଲ୍ ଭାବେ ମିକ୍ସ କରିଦେମା। ତ ଦେଖୁନ୍, ମୁଇଁ ଭଲ୍ ଭାବେ ମିକ୍ସ କରିଦେଇଛେଁ। ତ ମିକ୍ସ ହେଲା ପରେ ଏବେ ଟିକେ ମୁଇଁ ପନିର୍ ମସଲା ଦେଇଦେମି। ଦେଖୁନ୍, ପନିର୍ ମସଲା ଟିକେ ଦେଇଦେବେ। ତାପରେ ଚିଲି ସସ୍ ଟିକେ ଦେଇଦେଇଛେଁ, ଟମାଟୋ ସସ୍, ତାପରେ ଟିକେ ସୋୟା ସସ୍ ଆମେ ଦେଇଦେମା। ତ ଦେଖୁନ୍, ସୋୟା ସସ୍ ଟିକେ ମୁଇଁ ଦେଇକରି ଏବେ ଏହାକେ ଆମେ ଭଲ୍ ଭାବେ ମିକ୍ସ କରିଦେମା। ଦେଖୁନ୍, ଆମର୍ ପନିର୍ ଚିଲି ହେଇ ଆସ୍ଲାନ। ଏବେ ନୁନ୍ ଟିକେ ଦେଇଦେଲି ଫିର୍। ଇହାଦେ ଆମେ ତାକେ ଭଲ୍ ଭାବେ ମିକ୍ସ କରିଦେମା। ତ ଦେଖୁନ୍, ଆମର୍ ପନିର୍ ଚିଲି ରେଡ଼ି ହେଇଗଲା। ଆପଣମାନେ ବି ଘରେ ଟ୍ରାଏ କରୁନ୍।